ଜୁହାର, ଜୟ ମା ସମଲେଇ। ଆପଣ ସମସ୍ତଙ୍କୁ ମୋର୍ ଚ୍ୟାନେଲ୍ ରିନିସ୍ ୱାର୍ଲଡରେ ସ୍ୱାଗତ ଜଣାଉଛେଁ। ଆଜି ଗୋଟେ ଖାସ୍ ରେସିପି ଆମେ ପ୍ରିପେୟାର କର୍ମା। ତ ଆମେ ଆସି ଯାଇଥିଲୁ ଆମର୍ ବାଡ଼ି ଆଡ଼େ, ଆଉ ଏବେ ଆମେ ତୋଲୁଛୁଁ କିଛି କଦଲୀ, ଯେନ୍ଟା କି ଆମର୍ ଘରେ ହେଇଛେ, ଆମର୍ ବାରିଆଡ଼େ ହେଇଛେ। ତ ଏଇ କଦଲୀକେ ନେଇକରି ଗୋଟେ ସ୍ପେଶାଲ କରି ଆମେ ପ୍ରିପେୟାର କର୍ମା ତରକାରୀ। ଆଜିର ରେସିପି ହଉଛେ କଦଲୀ କୋଫ୍ତା କରି, ଯେନ୍ଟା କି ଆମେ ଆଗକେ ବନାମା। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ଇନ କଦଲୀ ଆଉ ଆଲୁକେ ମୁଇଁ ବଏଲ୍ କରିଦେଇଛେଁ କିଛି ନୁନ୍ ଦେଇକରି। ତାକେ ସବୁ ତା ଛିଲକା ସବୁ କାଢ଼ିଦେମା ଆଉ ସାଇଡ଼େ ରଖିଦେମା। ଗୋଟେ ମସଲା ପ୍ରିପେୟାର କର୍ମା, ଯେନ୍ଥିରେ କି ଗୋଟେ ବଡ଼୍ ସାଇଜର ପିଆଜ, 8-10ଟା କାଜୁ, ଗୋଟେ କଞ୍ଚା ମିର୍ଚା ନେଇଛେଁ ବଡ଼ଟା, ଆଉ ଇନ 1.5 ଇଞ୍ଚ ଖଣ୍ଡେ ଅଦରକ, ଅଦା, ଆଉ 8-10 କୋଲା ଲେସୁନ୍, ଆଉ କିଛି ବାଦାମ, 8-10ଟା ଖଣ୍ଡେ ବାଦାମ ଥିବା, ଆଉ ଗୋଟେ ବଡ଼୍ ସାଇଜ ଟମାଟର। ତ ଗ୍ରେଭି ବନାବାର୍ ଲାଗି ପହଲା ଗୋଟେ ବଡ଼୍ ଚାମଚ ଆମେ କଢ଼େଇରେ ଗରମ କର୍ମା ଅଏଲ୍। ଅଏଲ୍ ଆଚ୍ଛା ଖାସା ଗରମ ହେଇ ସାରିଲା ପରେ ଡାଇରେକ୍ଟ ସବୁ ମସଲାକେ ଏକା ଥରକେ ଆଡ୍ କର୍ମା, ତାକି ଇ ମସଲାଟା ଆମକୁ ଇଭେନ୍ ଟେଷ୍ଟ ଆସ୍ବା। ନା ଫାଷ୍ଟ ଆମକୁ ପିଆଜ ଭାଜବାର ଅଛେ, ନା ଲସୁନ୍ ଭାଜବାର ଅଛେ, ଏକା ଥରକେ ଆମେ ଆଡ୍ କର୍ମା। ଆଉ ଇନ ଆଡ୍ କର୍ମା ଗୋଟେ ବଡ଼୍ ଚାମଚ ଜିରା ଆଉ ଧନିଆ, କିନ୍ତୁ ଜିରାର ପରିମାଣ ଟିକେ ଅଧିକା ଥିବା ଜିରା ଧନିଆରେ, ଆଉ ଧନିଆର ପରିମାଣ ଟିକେ କମ୍। ଯଦି ଗୋଟେ ବଡ଼୍ ଚାମଚ ଜିରା ଧନିଆ ଆଡ୍ କରୁଛୁଁ, ତାହେଲେ 1/3 ଆମେ ଆଡ୍ କର୍ମା ଜିରା ଆଉ ଗୋଟେ ହିଁ ଭାଗ ଆମେ ଆଡ୍ କର୍ମା ଧନିଆ। ଇ ରେସିଓରେ ହିଁ ବନାମା। ଏବେ ଆଡ୍ କର୍ମା ଆମେ ଆମର୍ ଟମାଟର। ଆଗରୁ ଆମେ ଜିରା ଧନିଆ ଆଡ୍ ନାଇଁ କରୁ ଅଏଲ୍ରେ ଡାଇରେକ୍ଟ, ତାକି ତାର୍ ଖରାପ ଟେଷ୍ଟ ଆସ୍ବା, ତ ପରେ ଆଡ୍ କର୍ମା। ତାର୍ ପରେ ଆମେ ଆଡ୍ କଲା ଗୋଟେ ବଡ଼୍ ସାଇଜର ଟମାଟର, ଯେନ୍ଟା କି ଆଗରୁ ଆମେ ଦେଖି ସାରିଛେ, କଟା ହେଇକରି ରଖା ହେଇଥିଲା ସାଇଡ଼ରେ। ଏ ସବୁକେ ଭଲ୍ ଭାବେ ଟିକେ ଭାଜିଦେମା। ବେଶୀ ନାଇଁ, 70% କୁକ୍ ହେଇସାରିଲାନ। ଏବେ ଏଟାକେ ଆମେ କୁଲ୍ ଡାଉନ୍ କର୍ମା। ଆଉ ଥଣ୍ଡା ହେଇସାରିଲା ପରେ ମିକ୍ସି ଜାର୍ରେ ଟ୍ରାନ୍ସଫର୍ କରିଛେଁ ମୁଇଁ। ଏଟା କମ୍ପ୍ଲିଟ୍ ଥଣ୍ଡା କରବେ, ନାହେଲେ ଆପଣ ବାଟି ନାଇଁ ପାରନ୍, ଆପଣଙ୍କର ହାତରେ ବହୁତ ଲାଗ୍ବା ଆଉ ଭଲସେ ପିସି ବି ନି ହେଇପାରେ ମିକ୍ସିରେ। ତ ଥଣ୍ଡା ହେଇସାରିଲା ପରେ ଗ୍ରେଭି ଗୁଟେ ବନାବାର୍ ଲାଗି ମସଲାଟା ରେଡି ହେଇସାରିଲାନ। ଏବେ ଆଡ୍ କର୍ମା 2 ଚାମଚ ବେସନ ଡାଇରେକ୍ଟ ହି ସେଇ ଜାଗାରେ ଯେନ ଆମେ ମ୍ୟାଶ୍ କର୍ମା, ଏଟାକେ ଆଡ୍ କର୍ମା। ଏବେ 1 ଚାମଚ ସଲ୍ଟ, ଆପଣ ଆପଣଙ୍କର ଟେଷ୍ଟ ଆକର୍ଡିଂ ଆଡ୍ କରିପାରିବେ। ମତେ 1 ଚାମଚ ଇନଫ୍ ଲାଗା। ଖାଲି ଧ୍ୟାନ ରଖିବେ କି ଆମକୁ ଖାଲି ଇ ଯେନ୍ ମିକ୍ସଚର କରବାର ଅଛେ, ସେଥିର ଲାଗି ସଲ୍ଟ ଦରକାର, ଗ୍ରେଭି ଲାଗି ଆମେ ଆଡ୍ ନାଇଁ କରବା। 1 ଚାମଚ ରେଡ୍ ଚିଲି ପାଉଡର ଆଉ ଧନିଆ ପାଉଡର ଆଡ୍ କର୍ମା। ଏଇନ 1 ଚାମଚ ଅଏଲ୍ ଆଡ୍ କରବାଟା କେତେବେଲେ ବି ନାଇଁ ଭୁଲବେ। ଏଟା ହିଁ ଇତାର ଟେଷ୍ଟଟା ଇନକ୍ରିଜ୍ କରବା। ତ ଏବେ ସବୁ ଜିନିଷକେ ଆମେ ମ୍ୟାଶ୍ କରିଦେମା। ମୁଇଁ ହାତେ ହିଁ କରୁଛେଁ, ବଟ୍ ଆପଣ ଯଦି ଚାହିଁବେ, ଦେନ୍ କେନ୍ସି ବି ମ୍ୟାସର ୟୁଜ୍ କରିପାରିବେ। ବଟ୍ ଧ୍ୟାନ ରଖିବେ, ଆମକୁ ଏତେ ବି ମ୍ୟାଶ୍ କରବାର ନାଇଁ ନା, ଜଷ୍ଟ ଲାଇକ୍ ଗ୍ରେଭି ଯେନ୍ତା ହେଇଯିବା, ନାହେଲେ ଆମେ ସେ ଟେଷ୍ଟଟା ପାଇ ନାଇଁ ପାରୁ। ଇନ ହାଲକା ହାଲକା ଆଲୁର ବି ଗୋଟେ ବାଇଟ୍ ମଝିରେ ମଝିରେ, ଆଉ କଦଲୀର ବି ଟିକେ ଟିକେ ହାଲକା ହାଲକା ଟେଷ୍ଟ ଆସୁଥିବା ଦରକାର, ତାକି ଆମେ ଜାଣିପାରମା କି ଆମେ ଖାଉଛୁ କାଣା। ଆଉ ଟେଷ୍ଟରେ ବି ବେଟର ଲାଗ୍ବା ଏଜ୍ କମ୍ପେୟାର ଟୁ ପୁରା କମ୍ପ୍ଲିଟ୍ ମ୍ୟାଶ୍ ଆଉ ଇଏ କରବାର ଅପେକ୍ଷା। ଆପଣ ଯଦି ନିହେଲେ ଚାହିଁବେ, ଆପଣଙ୍କୁ ଯଦି ବେଶୀ ମ୍ୟାଶ୍ ଦରକାର, ମିକ୍ସିରେ ବି ଟିକେ ଚଲେଇଦେଲେ ହେଇପାରବା। କିନ୍ତୁ ଯେହେତୁ ମତେ ବେଶୀ ମ୍ୟାଶ୍ କରବାର ନାଇଁନ, ତ ମୁଇଁ ହାତର ୟୁଜ୍ କରୁଛେଁ। ଭଲ୍ ଭାବେ ମିକ୍ସ କରିଦେମା ଆଉ ତାକେ ସାଇଡ଼ରେ ରଖମା। ଆପଣ ଦେଖିପାରୁଥିବେ କେତେ ସୁନ୍ଦର ମୁଇଁ ମିକ୍ସ କରିଛେ, ନା ବେଶୀ ଲିକ୍ୱିଡ଼ ଅଛେ, ନା ବେଶୀ ମ୍ୟାଶ୍ କରାହେଇଛେ। ବସ୍, ଆମକୁ ଇ ସାଇଜର ଦରକାର। ଏବେ ଛୋଟ ଛୋଟ ବଲ୍ ତିଆରି କର୍ମା ସବୁକେ, ଆଉ ଡାଇରେକ୍ଟ ଅଏଲ୍ ଗରମ ହେଇ ସାରିଲା ପରେ ଏଥିରେ ଫ୍ରାଏ କର୍ମା। ତେଲ୍ ଗାଡ଼ି ହାଲକା ଗରମ ହେଇଦେବେ। ମିଡ଼ିୟମ୍ ହଟ୍ ବାଲେ ଆମକୁ ଫ୍ରାଏ କରବାର ଅଛେ, ତାକି ବହୁତ ଭଲ୍ ଭାବେ ସବୁ ସାଇଡ଼ରୁ ସିଝିଯିବା, ବହୁତ ଭଲ୍ ଭାବେ ବନିଯିବା। ନା ବେଶୀ କଚ୍ଚା ରହବା ଭିତରକେ, ନା ବାହାରୁ ବେଶୀ କ୍ରଞ୍ଚି ହେଇଯିବା। ତ ମିଡ଼ିୟମ୍ ହଟ୍ ବାଲେ ଆମକୁ ହିଁ ଫ୍ରାଏ କରବାର ଅଛେ। ସବୁ ଜିନିଷ୍‌କେ କୋଫ୍ତା କରି ଲାଗି। ଆପଣ ଯଦି ଚାହେଁବେ, ଇ ଷ୍ଟେଜରେ କାଢ଼ି ଦେଇକରି ଏନ୍ତା ବି ଖାଇପାରବେ। ଏଟା ବରା ହେଇସାରଲା ପରେ ଆପଣ ଯଦି ଚାହେଁବେ, ତାର ସେପ୍ ଅଲଗା ଟିକି ସାଇଜର ବି ଦେଇପାରିବେ, କିନ୍ତୁ ମତେ ରାଉଣ୍ଡ ସେପ୍ ହି ଭଲ୍ ଲାଗ୍ସି କୋଫ୍ତା କରିରେ। ତ ମୁଇଁ ଆଡ଼ି କରିଛେଁ ସେ ହିସାବରେ। ଆପଣ ଯଦି ଚାହେଁବେ, ଆପଣଙ୍କର ହିସାବରେ କେନ୍ସି ବି ସେପ୍, କେନ୍ସି ବି ସାଇଜ୍ କରିପାରିବେ। ବଟ୍ ଗୁଟେ ଜିନିଷ୍ ଧ୍ୟାନ ରଖବେ, ତାକି ଗ୍ରେଭି ଆଉ କୋଫ୍ତା ହିଁ ରହେବା କୋଫ୍ତା କରିରେ, ତ ଗୁଟେ ସାଇଜର ବନାବାର୍ ଲାଗି ଚେଷ୍ଟା କରବେ ବଲ୍‌ଟା, ଆଉ ଫ୍ରାଏ କରବେ ବି ସେଇ ସେମ୍ ସାଇଜରେ। ଇନ ସବୁ ମୁଇଁ ଫ୍ରାଏ କରି ନେଇଛେଁ, ଆପଣ ଦେଖିପାରୁଥିବେ କେତେ ସୁନ୍ଦର ଲାଗୁଛେ ଆଉ ବହୁତ ବଢ଼ିଆ ଭାବେ ଭିତର ତକ୍ ସିଝି ଯାଇଛେ। ତ ଆମକୁ ଏନ୍ତା ହିଁ ଦରକାର ଥିଲା। ଆପଣ ଯଦି ଚାହେଁବେ, ଏଟାକେ ସସ୍ ଲଗେଇ କରି ବି ଖାଇପାରିବେ, ଏଇଟା ବି ବହୁତ ଟେଷ୍ଟି ଲାଗ୍ସି। ତ ନେକ୍ସଟ ପ୍ରୋସେସ୍ ଯିମା, କଢ଼ାଇରେ ଗରମ କର୍ମା ଗୋଟେ ବଡ଼ ଚାମଚ ଅଏଲ୍। ଗୋଟେ ପିଆଜ କାଟିକରି ମୁଇଁ ଆଡ଼୍ କରିଛେଁ, ଗୋଟେ ମିଡ଼ିୟମ୍ ସାଇଜର ପିଆଜ, ବେଶୀ ଛୋଟ ନାଇଁ, ମିଡ଼ିୟମ୍ ସାଇଜର ପିଆଜ ହେ, କିନ୍ତୁ ମିଡ଼ିୟମ୍ ହିସାବରେ ବି ମିଡ଼ିୟମ୍ ସ୍ଲାଇସ୍ କରିଛେଁ, ବେଶୀ ହାଇ ସ୍ଲାଇସ୍ ନାଇଁ କରି କି ବେଶୀ ବଡ଼ ଚଙ୍କ୍ସ କରବାର୍ ଲାଗି ନି ଚାହେଁ। ପିଆଜ ହେଇଗଲା, ଏବେ ଡାଇରେକ୍ଟ ଆଡ଼୍ କର୍ମା ଆମେ ମସଲା ଗ୍ରେଭି ଲାଗି। ତ ଯେନ୍ ମସଲା ଆମେ ଗ୍ରାଇଣ୍ଡ କରି କରି ରଖିଦେଲା ସାଇଡ଼େ, ତାକେ ଆଡ଼୍ କର୍ମା। ତାକେ ବହୁତ ଭଲ୍ ଭାବେ କୁକ୍ କର୍ମା। ଇ ମସଲା ବନାବାର୍ ଲାଗି ବେଶୀ ଟାଇମ୍ ଟେକେନ୍ ନି ଲାଗେ, ବିକଜ୍ ଇଟା ଅଲମୋଷ୍ଟ 70% କୁକ୍ ହେଇସାରିଥିଲା। କିନ୍ତୁ ଯେହେତୁ ଆମେ କିଛି ପାଣି ଆଡ଼୍ କରି କରି ତାକେ ଗ୍ରାଇଣ୍ଡ କରିଛୁଁ, ବିନା ପାଣିରେ ଗ୍ରାଇଣ୍ଡ ନାଇଁ ହେଇପାରେ ଠିକ୍ ସେ, ତ ସେଇ ପାଣିକେ ସୁଖାବାର ଅଛେ। ତ ଆଡ଼୍ କର୍ମା ହଲ୍ଦି, ସଲ୍ଟ, ଗରମ ମସଲା ପାଉଡର। ଆପଣ ଯଦି ଚାହେଁବେ, ଏଇ ଜାଗାରେ ରେଡ୍ ଚିଲି ପାଉଡର ବି ଆଡ଼୍ କରବେ, ବଟ୍ ମୁଇଁ ଇନ ରେଡ୍ ଚିଲି ପାଉଡର ଆଭଏଡ୍ କରୁଛେଁ, କାହିଁକି ମୁଇଁ ଅଲରେଡ଼ି ଗ୍ରୀନ୍ ଚିଲି ଗୋଟେ ବଡ଼ ସାଇଜର ଆଡ଼୍ କରିଥିଲି, ଆଉ ସେଟା ବହୁତ ତୀଖା ଅଛେ, ବହୁତ ରାଗ ଲାଗ୍ସି। ତ ବେଶୀ ରାଗ ହେଇଯିବା ଯଦି, ଦେନ୍ ଖାଇ ନାଇଁ ହୁଏ। ତ ସେଇ ହିସାବରେ, କିନ୍ତୁ ଯଦି ଆପଣ ଚାହିଁବେ କଲର୍ ଲାଗି କଶ୍ମୀରୀ ଲାଲ ମିର୍ଚ ଯେନ୍ ଆଇସି, ତାକେ ଆଡ଼୍ କରିପାରିବେ। ମସଲା ବହୁତ ଭଲ ଭାବେ ଭାଜି ହେଇଗଲାନ। ଏବେ ଆମେ ଗରମ ପାଣି ଆଡ଼୍ କର୍ମା ଏଥିରେ। ତ ମୁଇଁ ସେମ୍ ଜାର୍‌କେ ହିଁ ଧୋଇକରି କିଛି ପାଣି ଆଡ଼୍ କରିଛେଁ। ଆଉ ଭଲ ଭାବେ ମିକ୍ସ କରି ସାରିଲା ପରେ ମୁଇଁ ଇନ କିଛି ଆଉ ପାଣି, 1 ଗ୍ଲାସ୍ ପାଣି ଆଡ଼୍ କରୁଛେଁ। ଆଉ ତାକେ ବହୁତ ଭଲ ଭାବେ ଫୁଟେଇ ଦେଇଛେଁ। ଏଥିରେ ପହେଲା ମସଲାଟା ଫୁଟି ଯିବାଟା ଭଲ୍, ତାକି କୋଫ୍ତା ଆମେ ପରେ ଆଡ଼୍ କର୍ମା, ନାହେଲେ ସବୁ ବିଲିଯିବା। ତ ଏବେ ଆଡ଼୍ କର୍ମା କୋଫ୍ତା, ଯେନ୍ଟା ଆମେ ଫ୍ରାଏ କରି ରଖିଥିଲା। ଧ୍ୟାନ ରଖିବେ କି ବେଶୀ ଆମକୁ ମିକ୍ସ କରବାର୍ ନାଇଁ ନ, ତାକେ ଫୁଟବାର୍ ଲାଗି ଛାଡ଼ିଦେମା। ହାର୍ଡଲି 2ରୁ 3 ମିନିଟ୍ ତାକେ ଫୁଟାମା, ତାରନୁ ଅଧିକା ନାଇଁ, ନାହେଲେ ଏସବୁ ଖୁଲିଯିବା ଆଉ ଗ୍ରେଭି ସାଙ୍ଗେ ପୁରା ମ୍ୟାଶ୍ ହେଇକରି ବାହାରିଯିବା। ଆମେ ଜାଣି ନି ପାରୁ କୋଫ୍ତା କେନ୍ଟା ଏ ଆଉ ତାର ଗ୍ରେଭିଟା କେନ୍ଟା ଏ। ତ ହାଲକା ହାଲକା ଢାକି କରି ଆମେ 2ରୁ 3 ମିନିଟ୍ ବନାମା। ଆପଣ ଦେଖିପାରୁଥିବେ, କରି ରେଡ଼ି ହେଇଗଲାନ। ଏବେ ବହୁତ ଲିକ୍ୱିଡ଼ ଦିଶୁଛେ ଗ୍ରେଭିଟା, କିନ୍ତୁ ଯେତେବେଲେ ଏଇଟା ଥଣ୍ଡା ହେଇଯିବା, ଏଇଟା ଅଟୋମେଟିକ୍ ଥିକ୍ ହେଇଯିବା। ତ ସେଇ ହିସାବରେ ଗ୍ରେଭିଟାକେ ଆଡ଼ଜଷ୍ଟ କରବାର୍ ଲାଗି ଚେଷ୍ଟା କରବେ। ବେଶୀ ଶୁଖେଇ ଦେଇକରି ଗ୍ରେଭିଟାକେ ନାଇଁ ରଖବେ, ନାଇଁ ହେଲେ ଟେଷ୍ଟ ହିଁ ବିଲକୁଲ ଖରାପ ଆସବା। ମୁଇଁ ଇନ ଆଡ଼୍ କରିଛେଁ କ୍ରିମ୍, ଯେନ୍ଟା କି ଘରର୍ ମଲାଇକେ ହିଁ ଫେଟି ଦେଇକରି ମୁଇଁ ଆଡ଼୍ କରିଛେଁ। ଆପଣ ଯଦି ଚାହେଁବେ, କେନ୍ସି ପ୍ରକାରର ବି ମାର୍କେଟରେ ମିଲୁଥିବା କ୍ରିମ୍ ଆଡ଼୍ କରିପାରବେ, ଅମୁଲର ହଉ କି କେନ୍ସି ବି ବ୍ରାଣ୍ଡର ହଉ। ତ ଏବେ ସର୍ଭ କର୍ମା। ଆପଣ ଦେଖିପାରୁଥିବେ କେତେ ସୁନ୍ଦର ଲାଗୁଛି କରିଟା। ଟ୍ରଷ୍ଟ ମି, ଖାଇବାରେ ବି ବହୁତ ହି ଜ୍ୟାଦା ଡେଲିସିୟସ୍, ବହୁତ ହି ଟେଷ୍ଟି ଲାଗୁଥିଲା। ଥରେ ଇ ପ୍ରୋସେସରେ ଆପଣ କୋଫ୍ତା କରି, କଦଲୀ କୋଫ୍ତା କରି ଆଡ଼୍ କରିପାରବେ, ବନେଇ ପାରବେ ଘରେ। ଆଉ ଥରେ ନିଜର ପରିବାରର ସମସ୍ତଙ୍କୁ ଖୁଆବାର୍ ଲାଗି ଚେଷ୍ଟା ଜରୁର କରବେ, ଏଇଟା ବହୁତ ହି ଟେଷ୍ଟି ଲାଗଲା। ଏବେ ଆଉ କିଛି କ୍ରିମ୍ ଆଡ଼୍ କରିଛେଁ। ତ ଭିଡ଼ିଓଟା ଯଦି ଭଲ୍ ଲାଗିଥିବା, ତାହେଲେ ଗୋଟେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଭିଡ଼ିଓକେ ପୁରା ଦେଖିଥିବାରୁ ଧନ୍ୟବାଦ।